ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ୍ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ଦେଶ୍ ଆଏଜ୍ 80ତମ ସ୍ୱାଧୀନତା ଦିବସ ପାଲନ କରୁଛେ। ଦିଲ୍ଲୀର ଲାଲକିଲ୍ଲାନ ଜାତୀୟ ପତାକା ଉତ୍ତୋଳନ କରିକରି ଦେଶବାସୀଙ୍କୁ ସମ୍ବୋଧନ କଲେ ପ୍ରଧାନମନ୍ତ୍ରୀ। 2047 ବିକଶିତ ଭାରତ ସପନ ସାକାର କରବାର୍‌କେ ସଂକଳ୍ପବଦ୍ଧ ହେବାର୍ ଲାଗି ଦେଶବାସୀଙ୍କୁ ଦେଲେ ଆହ୍ୱାନ। ଭୁବନେଶ୍ୱର ରାଜ୍ୟସ୍ତରୀୟ ସମାରୋହଥି ଜାତୀୟ ପତାକା ଉତ୍ତୋଳନ କଲେ ମୁଖ୍ୟମନ୍ତ୍ରୀ। ଓଡ଼ିଶା ପ୍ରଶାସନିକ ସେବା ପରୀକ୍ଷା ଲାଗି ଥିବାର ଛଅଟା ସୁଯୋଗ ସୀମାକେ ଉଠାବାର୍ ଲାଗି କଲେ ଘୋଷଣା। ଆଉର୍ ଆଏବା 24 ଘଣ୍ଟା ଭିତରେ ସମ୍ବଲପୁର, ସୁନ୍ଦରଗଡ଼, ଦେବଗଡ଼ ସହିତ ଆଠଟା ଜିଲ୍ଲାନ ଜବର ବର୍ଷା ଲାଗି ପାଣିପାଗ ବିଜ୍ଞାନ କେନ୍ଦ୍ରର ଅନୁମାନ। ଏଥର ପୂରା ଖବର। ଦେଶ୍ ଆଏଜ୍ 80ତମ ସ୍ୱାଧୀନତା ଦିବସ ପାଲନ କରୁଛେ। ଦିଲ୍ଲୀର ଐତିହାସିକ ଲାଲକିଲ୍ଲାନ ଆୟୋଜିତ ଜାତୀୟ ସ୍ତରୀୟ ସମାରୋହଥି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଜାତୀୟ ପତାକା ଉତ୍ତୋଳନ କରବାର୍ ସହିତ ଦେଶବାସୀଙ୍କୁ ସମ୍ବୋଧନ କରିଛନ୍। ଇ ଅବସରେ ଭାରତୀୟ ବାୟୁସେନାର ଦୁଇଟା ହେଲିକପ୍ଟରଥି ସମାରୋହ ଜାଗାନ ଫୁଲ୍ ଝିଟା ଯିବାର ସହିତ 21 ତୋପ ସଲାମି ଦିଆଯାଇଥିଲା। ଦେଶବାସୀଙ୍କୁ ଉଦ୍ବୋଧନ ଦେଇକରି ପ୍ରଧାନମନ୍ତ୍ରୀ 2047 ମସିହା ତକ୍ ବିକଶିତ ଭାରତ ଗଠନ ଲାଗି ବଡ଼ ସପନ ଦେଖବାର୍ ସହିତ ସଂକଳ୍ପ ନେବାର୍‌କେ ଆହ୍ୱାନ ଦେଇଛନ୍। ନୂଆ ସଂକଳ୍ପ ସହିତ ଭାରତ ଗୁଟେ ବିକଶିତ ରାଷ୍ଟ୍ରଥି ପରିଣତ ହେବାର୍ ଦିଗେ ଆଗକେ ବଢୁଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। दृढ़ संकल्प के साथ देखा है, नई ऊंचाइयों को छूने के लिए देखा है। और वो सपना है, जब आजादी के 100 साल होंगे, 2047 में हम विकसित भारत बना के रहेंगे। 140 करोड़ देशवासियों के पुरुषार्थ से इस लक्ष्य को हमें हासिल करना है। ଏଛେନ୍ ଫି ଭାରତୀୟ ମେକ୍ ଇନ୍ ଇଣ୍ଡିଆ ଆର୍ ଭୋକାଲ ଫର୍ ଲୋକାଲ ଭାବନା ସହିତ ଦେଶର ପ୍ରଗତିଥି ନିଜକେ ସାମିଲ କରିଛନ୍ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଶିକ୍ଷା କ୍ଷେତ୍ର ଉପରେ ଜୋର ଦେଇକରି ପ୍ରଧାନମନ୍ତ୍ରୀ କହିଛନ୍, ଗଲା 10ନୁ 12 ବଛର ଭିତରେ ଦେଶେ 650ଟା ନୂଆ ବିଶ୍ୱବିଦ୍ୟାଳୟ ତିଆର ହେଇଛେ। 2014 ମସିହା ଆଘନୁ ଦେଶେ 400ଟା ମେଡିକାଲ ସିଟ୍ ଥିବାର ବେଲେ ଏଛେନ୍ ଇଟା ବଢ଼ିକରି 850ଟା ହେଇପାରିଛେ। ପ୍ରଧାନମନ୍ତ୍ରୀ କହିଛନ୍, ଦେଶେ ମଧ୍ୟବିତ୍ତ ପରିବାର ଉପରେ କୋଚିଂ କ୍ଲାସ୍ ଗୁଟେ ବଡ଼ ବୋଝ ବାଗିର୍ ଦେଖାଦେଇଛେ। ଇଥିର୍ଲାଗି ସରକାରଙ୍କର ତରଫୁ ଭିନ୍ ଭିନ୍ ପରୀକ୍ଷା ଲାଗି ମାହାଲିଆ ଅନଲାଇନ୍ କୋଚିଂ ସେବା ଯୁଗେଇ ଦେବାର୍‌କେ ବ୍ୟବସ୍ଥା କରାଯାଉଛେ। मेरे प्यारे देशवासियों, हमारे मध्यम वर्गीय परिवारों के सामने एक बहुत बड़ा बोझ बन चुका है कोचिंग क्लासेस की स्पर्धा। हर माँ बाप को लग रहा है कि कोचिंग क्लास में बच्चे को नहीं भेजा तो हम प्रतिष्ठित परिवार नहीं है। इन गरीब और मिडिल क्लास परिवारों की हम चिंता करते हुए, हजारों करोड़ रुपए का उनका खर्च है, वो भी बचे, बेटे भी अपने आसपास रह सके, उनकी देखभाल हो सके, परिवार पर आर्थिक बोझ ना आए। और इसलिए हमने युवाओं के लिए विभिन्न परीक्षाओं की फ्री ऑनलाइन कोचिंग हमने करने का निर्णय किया है। डिजिटल पब्लिक इंफ्रास्ट्रक्चर है, हमारे पास उत्तम टैलेंट है, टीचर्स हैं, उन संसाधनों को जोड़ करके हम देश के नौजवानों को फ्री कोचिंग देने का एक पूरा नेटवर्क हम खड़ा करने वाले हैं। କ୍ରୀଡ଼ା ପ୍ରତିଭା ଉପରେ ଜୋର ଦେଇକରି ପ୍ରଧାନମନ୍ତ୍ରୀ କହିଛନ୍, ଗାଁ ଆଉ ସହର ସ୍ତରଥି ପ୍ରତିଭା ଉନ୍ମେଷ କାର୍ଯ୍ୟକ୍ରମ ମୂଲ କରାଯିବା। 5ନୁ 15 ବଛର ବୟସର ପିଲା ଟୁକେଲମାନକୁ ଇଥି ସାମିଲ କରାଯିବା। ସେମାନଙ୍କର ପ୍ରତିଭାକେ ଚିହ୍ନଟ କରିକରି ଦେଶକେ ପ୍ରତିନିଧିତ୍ୱ କରବାର୍ ଲାଗି ଖାସ୍ ତାଲିମ ଦିଆଯିବା। ପ୍ରଧାନମନ୍ତ୍ରୀ ସପ୍ତଧାରା ନାଁର ସାତଟା ଶକ୍ତିଧାରାକେ ଉପଯୋଗ କରବାର୍‌କେ ଦେଶର ଲୋକକୁ ଆହ୍ୱାନ ଦେଇଛନ୍। आज उस युग को भी याद करना चाहूंगा, जब देश, भारत का सामर्थ्य सप्त सिंधु के रूप में हम जानते थे, हम समझते थे, हम सुनते थे। अब विकसित भारत बनाने के लिए हमें नई धारा चाहिए। आज लाल किले की प्राचीर से मैं देश के सामने शक्ति की सप्त धारा का आह्वान करता हूं। आने वाले 5-7 साल में जो पिछले 5-7 दशक में नहीं हुआ, वो सप्त धारा के सामर्थ्य से, शक्ति से हम देश को नई ऊंचाई, नई गति देंगे और नए लक्ष्यों को पार करने वाला सामर्थ्य देंगे। और इसके साथ साथ देश की युवा शक्ति का सामर्थ्य का भरपूर राष्ट्र निर्माण में उपयोग होगा। ପ୍ରଧାନମନ୍ତ୍ରୀ କହିଛନ୍, ଗଲା 5-7 ଦଶନ୍ଧିଥି ଦେଶେ 25 କୋଟି ଲୁକ୍କୁ ଗରିବ ସୀମାରେଖାନୁ ଉପରକେ ଅନାଯାଇଥିବାର ବେଲେ ଗଲା ଗୁଟେ ଦଶନ୍ଧିଥି 100 କୋଟି ଲୁକ୍କୁ ସାମାଜିକ ସୁରକ୍ଷା ଯୁଗେଇ ଦିଆଯାଇଛି। ଆୟୁଷ୍ମାନ ଭାରତ ଯୋଜନା ଅଧୀନଥି ଏଛେନ୍ 70 ବଛରନୁ ଏତକା ବୟସର ଲୁକ୍କୁ ଭିଲ୍ ସାମିଲ କରାଯାଇକରି 5 ଲାଖ ଟଙ୍କା ତକ୍ ମାହାଲିଆ ସ୍ୱାସ୍ଥ୍ୟ ସେବା ଦିଆଯାଉଛି ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଭୁବନେଶ୍ୱରର ମହାତ୍ମା ଗାନ୍ଧୀ ମାର୍ଗନ ହେଇଥିବା ରାଜ୍ୟସ୍ତରୀୟ ସ୍ୱାଧୀନତା ଦିବସ କାର୍ଯ୍ୟକ୍ରମଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଜାତୀୟ ପତାକା ଉତ୍ତୋଳନ କରବାର ସହିତ ସମ୍ମିଳିତ ପରେଡଥି ଅଭିବାଦନ ଗ୍ରହଣ କରିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଦେଶର ସ୍ୱାଧୀନତା, ଅଖଣ୍ଡତା ଲାଗି ବଲିଦାନ ଦେଇଥିବାର ମହାନ ସଂଗ୍ରାମୀମାନଙ୍କୁ ଶ୍ରଦ୍ଧାଞ୍ଜଳି ଦେଇଛନ୍। ଶ୍ରୀ ମାଝୀ କହିଛନ୍, ଗୁଣାତ୍ମକ ଶିକ୍ଷା ଜରିଏ ଯୁବ ଶକ୍ତିର ବିକାଶ କରିକରି ସମୃଦ୍ଧ ଓଡ଼ିଶା ଗଠନ କରବାର୍ ଲାଗି ସରକାର ପ୍ରତିଶ୍ରୁତିବଦ୍ଧ। ଉଚ୍ଚ ଶିକ୍ଷାକେ ଆହୁରି ଜବର କରବାର୍ ଲାଗି ଉପାନ୍ତ ଜିଲ୍ଲାନ 18ଟା ନୂଆ ସରକାରୀ ମହାବିଦ୍ୟାଲୟ ଆର୍ ଚାରଟା ନୂଆ ବିଶ୍ୱବିଦ୍ୟାଲୟ ପ୍ରତିଷ୍ଠା କରାଯିବା। ରାଇଜେ ଶିକ୍ଷାକେ ଅତକା ସୁଯୋଗ ଆଉ ସାର୍ବଜନୀନ କରବାର୍ ଲାଗି ଇ ଶିକ୍ଷା ବଛରନୁ 9 ଆର୍ 10 ଶ୍ରେଣୀ ଛାତ୍ରଛାତ୍ରୀମାନଙ୍କୁ ମାହାଲିଆ ପଢ଼ା ବହି ଦିଆଯିବା। ଓଡ଼ିଶା ପ୍ରଶାସନିକ ସେବା ପରୀକ୍ଷା ଲାଗି ଥିବାର ଛଅଟା ସୁଯୋଗ ସୀମାକେ ଉଠେଇ ଦିଆଯାଇଛି, ଯେନ୍ଥିର୍ ଲାଗି ଆଶାୟୀମାନେ ଧାରିଜ ବୟସ ସୀମା ତକ୍ ପରୀକ୍ଷା ଦେଇପାରବେ ବୋଲି ଶ୍ରୀ ମାଝୀ କହିଛନ୍। ସରକାରୀ ଚାକିରି ପାଇଁ ଆବେଦନକାରୀଙ୍କୁ ଅଧିକରୁ ଅଧିକ ସୁଯୋଗ ଦେବା ପାଇଁ ସର୍ବାଧିକ ବୟସ ସୀମାକୁ 32ରୁ 42 ବର୍ଷକୁ ବୃଦ୍ଧି କରାଯାଇଛି। ତା ସହିତ ଓଡ଼ିଶା ସିଭିଲ ସର୍ଭିସ ପରୀକ୍ଷା ପାଇଁ ଯେଉଁ ସର୍ବାଧିକ ଛଅଟି ସୁଯୋଗ ରହିଛି, ତାକୁ ଉଠେଇ ଦେବା ପାଇଁ ଆଜି ମୁଁ ଏହି ପବିତ୍ର ଅବସରରେ ମୁଁ ଘୋଷଣା କରୁଛି। ବର୍ତ୍ତମାନ ଏହି ପରୀକ୍ଷା ପାଇଁ ସର୍ବୋଚ୍ଚ ବୟସ ସୀମା ପର୍ଯ୍ୟନ୍ତ ସୁଯୋଗ ମିଳିବ। ସେହିପରି ସରକାରୀ କର୍ମଚାରୀଙ୍କ ଦେହାନ୍ତ ପରେ ଅନୁକମ୍ପାମୂଳକ ନିଯୁକ୍ତିରେ ଯେଉଁ କିଛି କଟକଣା ଥିଲା, ତାକୁ ମଧ୍ୟ କୋହଳ କରାଯାଇଛି। ରାଜ୍ୟର ସବୁ ଇଲାକାକେ ଜୁଡ଼ବା ଲାଗି 31,000 କୋଟି ଟଙ୍କା ଖର୍ଚ୍ଚା ଥି ତିନଟା ପ୍ରମୁଖ ସଡ଼କ ଭିତ୍ତିଭୂମି ପ୍ରକଳ୍ପ ଲାଗି ସରକାର ଯୋଜନା କରିଛନ୍ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟର ଭିନ୍ ଭିନ୍ ଜାଗାନ ସ୍ୱାଧୀନତା ଦିବସ ପାଲନ କରାଯାଇଛି। କଳାହାଣ୍ଡି ଜିଲ୍ଲା ଭବାନୀପାଟଣାର ଲାଲ ବାହାଦୁର ଶାସ୍ତ୍ରୀ ପଡ଼ିଆଠାନେ ହେଇଥିବାର ସମାରୋହ ଥି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଯୋଗ ଦେଇକରି ପତାକା ଉତ୍ତୋଳନ କରିକରି ମିଳିତ ପ୍ୟାରେଡର ଅଭିବାଦନ ଗ୍ରହଣ କରିଛନ୍। ସମ୍ବଲପୁର ରିଜର୍ଭ ପୁଲିସ ପଡ଼ିଆଠାନେ ହେଇଥିବାର ସ୍ୱାଧୀନତା ଦିବସ ସମାରୋହ ଥି ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ଯୋଗ ଦେଇକରି ପତାକା ଉତ୍ତୋଳନ କରବାର ସହିତ ପ୍ୟାରେଡର ଅଭିବାଦନ ଗ୍ରହଣ କରିଛନ୍। ବଲାଙ୍ଗୀର ଜିଲ୍ଲାସ୍ତରୀୟ ସ୍ୱାଧୀନତା ଦିବସ କାର୍ଯ୍ୟକ୍ରମ ଥି ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଯୋଗ ଦେଇକରି ଶହୀଦମାନଙ୍କର ବଲିଦାନକେ ଆଏବା ପିଢ଼ି ସୋର୍ କରବା ଲାଗି ଆହ୍ୱାନ ଦେଇଥିଲେ। ବରଗଡ଼ ଜିଲ୍ଲାସ୍ତରୀୟ ସ୍ୱାଧୀନତା ଦିବସ ସମାରୋହ ଥି ଜିଲ୍ଲାପାଳ ଆଦିତ୍ୟ ଗୋଏଲ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଜିଲ୍ଲାର ପଦ୍ମ ପୁରସ୍କାର ଆଉ ଜାତୀୟ ସ୍ତର ଥି ପୁରସ୍କୃତ ହେଇଥିବା ବ୍ୟକ୍ତିବିଶେଷଙ୍କୁ ସମ୍ମାନିତ କରିଥିଲେ। ସୁବର୍ଣ୍ଣପୁରର ରାମେଶ୍ୱର ଷ୍ଟାଡିୟମ ଠାନେ ହେଇଥିବାର ସମାରୋହ ଥି ଜିଲ୍ଲାପାଳ ନୃପରାଜ ସାହୁ ଯୋଗ ଦେଇକରି ଦେଶର ଅଖଣ୍ଡତା, ଜାତୀୟତା ଆଉ ସଂହତିକେ ସୁରକ୍ଷିତ ରଖବାର୍ ଲାଗି ଆହ୍ୱାନ ଦେଇଛନ୍। ଦେବଗଡ଼ ଜିଲ୍ଲା ଇନ୍ଦିରା ଗାନ୍ଧୀ ଷ୍ଟାଡିୟମ ଠାନେ ହେଇଥିବାର ସ୍ୱାଧୀନତା ଦିବସ ସମାରୋହ ଥି ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଜାତୀୟ ପତାକା ଉତ୍ତୋଳନ କରବାର ସହିତ ମିଳିତ ପ୍ୟାରେଡର ଅଭିବାଦନ ଗ୍ରହଣ କରିଥିଲେ। ଝାରସୁଗୁଡ଼ା ଜିଲ୍ଲା ମନମୋହନ ସ୍କୁଲ ପଡ଼ିଆଠାନେ ହେଇଥିବାର ଜିଲ୍ଲା ସ୍ତରୀୟ ସମାରୋହ ଥି ଜିଲ୍ଲାପାଳ କୁନାଲ ମୋତିରାମ ଚୌହାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ପତାକା ଉତ୍ତୋଳନ କରବାର ସହିତ ମିଳିତ ପ୍ୟାରେଡର ଅଭିବାଦନ ଗ୍ରହଣ କରିଥିଲେ। ବୌଦ୍ଧ ଜିଲ୍ଲା ସଦର ମହକୁମା ଷ୍ଟାଡିୟମ ଠାନେ ହେଇଥିବାର ଜିଲ୍ଲା ସ୍ତରୀୟ ସମାରୋହ ଥି ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଜାତୀୟ ପତାକା ଉତ୍ତୋଳନ କରବାର ସହିତ ପ୍ୟାରେଡର ଅଭିବାଦନ ଗ୍ରହଣ କରିଥିଲେ। ନୂଆପଡ଼ା ଜିଲ୍ଲା ମିନି ଷ୍ଟାଡିୟମ ଠାନେ ହେଇଥିବାର ଜିଲ୍ଲା ସ୍ତରୀୟ ସ୍ୱାଧୀନତା ଦିବସ ସମାରୋହ ଥି ଜିଲ୍ଲାପାଳ ମଧୁସୂଦନ ଦାସ ଜାତୀୟ ପତାକା ଉତ୍ତୋଳନ କରିକରି ମିଳିତ ପ୍ୟାରେଡର ଅଭିବାଦନ ଗ୍ରହଣ କରିଥିଲେ। ଇ ଅବସରେ ହେଇଥିବାର ଭିନ୍ ଭିନ୍ ପ୍ରତିଯୋଗିତାର କୃତି ପ୍ରତିଯୋଗୀମାନଙ୍କୁ ପୁରସ୍କାର ଦିଆଯାଇଥିଲା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ଭୁବନେଶ୍ୱରର ଲୋକସେବା ଭବନନ ରାଜ୍ୟସ୍ତରୀୟ ପଦକ ପ୍ରଦାନ କରିଛନ୍। ବିଶିଷ୍ଟ ସେବା ଲାଗି ଦୁଇ ଜଣକୁ ରାଷ୍ଟ୍ରପତି ପଦକ ଦିଆଯାଇଛି। ଅତିରିକ୍ତ ପୁଲିସ ମହାନିର୍ଦ୍ଦେଶକ ପ୍ରତୀକ ମହାନ୍ତି, ଡିସିପି ପ୍ରଫୁଲ୍ଲ ସିଂଙ୍କୁ ବିଶିଷ୍ଟ ସେବା ଲାଗି ପଦକ ଦିଆଯାଇଛି। ଉଲ୍ଲେଖନୀୟ ସେବା ଲାଗି 12 ଜଣ ପୁଲିସ ଅଧିକାରୀ ଆଉ କର୍ମଚାରୀଙ୍କୁ ଶ୍ରୀ ମାଝୀ ସମ୍ମାନିତ କରିଛନ୍। ଉପ ଆରକ୍ଷୀ ଅଧୀକ୍ଷକ ଅତୁଲ କୃଷ୍ଣ ଦାସ, ଏଏସ୍ଆଇ ପୂର୍ଣ୍ଣଚନ୍ଦ୍ର ପ୍ରଧାନ, କନେଷ୍ଟବଲ ଘନଶ୍ୟାମ ସାହୁ ଆଉ ଅବିର ମାଝୀଙ୍କୁ ସାହସିକତା ଲାଗି ପଦକ ପ୍ରଦାନ କରାଯାଇଛି। ପାଣିପାଗ। ଝାରଖଣ୍ଡ ଆର୍ ତାର୍ ପାଖର ଗାଙ୍ଗେୟ ପଶ୍ଚିମବଙ୍ଗ ଉପରେ ଥିବାର ଅବପାତ ଆଏଜ୍ ଦୁର୍ବଳ ହେବାର ସମ୍ଭାବନା ଅଛେ। ଇତାର ପ୍ରଭାବ ଥି ଆଏବା 24 ଘଣ୍ଟା ଭିତରେ ବିଜଲି ଆର୍ ଘଡ଼ଘଡ଼ି ସହିତ ବର୍ଷା ହେଇପାରେ ବୋଲି ସୁନ୍ଦରଗଡ଼, ଝାରସୁଗୁଡ଼ା ଆର୍ ବରଗଡ଼ ଜିଲ୍ଲା ଲାଗି ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଦେଶ ଆଏଜ୍ 80ତମ ସ୍ୱାଧୀନତା ଦିବସ ପାଳନ କରୁଛି। ଦିଲ୍ଲୀର ଲାଲକିଲ୍ଲାନ ଜାତୀୟ ପତାକା ଉତ୍ତୋଳନ କରିକରି ଦେଶବାସୀଙ୍କୁ ସମ୍ବୋଧନ କଲେ ପ୍ରଧାନମନ୍ତ୍ରୀ। 2047 ବିକଶିତ ଭାରତ ସପନ ସାକାର କରବାର୍‌କେ ସଂକଳ୍ପବଦ୍ଧ ହେବାର୍ ଲାଗି ଦେଶବାସୀଙ୍କୁ ଦେଲେ ଆହ୍ୱାନ। ଭୁବନେଶ୍ୱର ରାଜ୍ୟସ୍ତରୀୟ ସମାରୋହ ଥି ଜାତୀୟ ପତାକା ଉତ୍ତୋଳନ କଲେ ମୁଖ୍ୟମନ୍ତ୍ରୀ। ଓଡ଼ିଶା ପ୍ରଶାସନିକ ସେବା ପରୀକ୍ଷା ଲାଗି ଥିବାର ଛଅଟା ସୁଯୋଗ ସୀମାକେ ଉଠାବାର୍ ଲାଗି କଲେ ଘୋଷଣା। ଆଉର୍ ଆଏବା 24 ଘଣ୍ଟା ଭିତରେ ସମ୍ବଲପୁର, ସୁନ୍ଦରଗଡ଼, ଦେବଗଡ଼ ସହିତ ଆଠଟା ଜିଲ୍ଲାନ ଜବର ବର୍ଷା ଲାଗି ପାଣିପାଗ ବିଜ୍ଞାନ କେନ୍ଦ୍ରର ଅନୁମାନ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।